ମୋରଟା ଟିକେ ଟିକେ ଉଠୁଛେ। ତମକୁ ଲାଜ ସରମ ନି ଲାଗେ? ଦୁଆରେ ତ ବଇସିଥିଲେ ଇ ମୁନୁଷ୍, ଆଉ କେନ୍ ଆଡ଼କେ ଗଲେ? ଘରେ ଥାଇ କରି ବି ନି ଥାନ୍, କେନ୍ ଆଡ଼କେ ଯାଏସନ୍ ଯେ ଆଉ ଦିଶନ୍ ନି। କେନ୍ତା ଇ ଲୋକର୍ କବାର୍ କାମ୍ ପଡ଼ଲେ ଆଉ କେନ୍ତା କରବେ ଇମାନେ? ତାକର୍ କବାର୍ ବେଲେ ଇଟା ମତେ ଡାକସନ୍, ଆଉ ମୋର୍ କବାର୍ ବେଲେ ଇମାନଙ୍କୁ ଖୁଜବ ବେଲେ କେନ୍ସି ନ ନି ପ। କେନ୍ ଆଡ଼କେ ଇ ମୁନୁଷ୍ ଯାଏସନ୍? ଏ ଗା। ହଁ। କାଁ କରୁଛ? ସପନ ଦେଖୁଛେଁ, ସପନ। ଦୁଆର ଆଡୁ ଲେ ଖୁଜି ଆଇଲି ନ ତମକୁ। ଇଟା ଦୁଆର ନି ସେ ଯେ କାଣା ଏ? କାଣିଟା ଆଉ କାଏଁ ରେ? ଯେ ଇଟା କେନ୍ତା ତମେ ନୂଆ କଥା କହୁଛ? କାଣା ନୂଆ କଥା କହୁଛେଁ? ଲୋକ୍ ଖଟ୍ ଉପରେ ଶୁଇ କରି ସପନ ଦେଖସନ୍, ଆଉ ତୁମେ ଇଟା ଚଉକି ଉପରେ ଦିନ ବେଲେ ସପନ ଦେଖୁଛ, ଇଟା ନୂଆ କଥା ନି ସେ। ଏ, ମୁଇଁ ସପନ ଦେଖୁଛେଁ ବୋ। ତମର ସପନ ସୁପନା ଛାଡ଼, ମୋର କଥା ଟିକେ ବୁଝ। କାଣା ହେଲା ତୋର କଥା ବୁଝମି? ଯେ ଘରେ କିଛି ନି ନ, ତମେ ଫୁକରେ ଫୁକରେ ଦୁଆରେ ଶୁଇବ କି ସେ ତୁନ ଶାଗ ଆନି ଯିବ? ତୁନ ଶାଗ? ହଏ। କାଏଲ୍ ଆନି ଦେଇଥିଲି ଝୁଲା ଝୁଲା ତୁନ ଶାଗ, ଆଜ୍ କାଁ କଲୁ? ସରିଗଲା ନ, ଖରା ଦିନ ହେଲା ନ, ନି ଦେଖୁଛ? ଖରା ଦିନ ହେଲା, ଖରା ଖାଏସି ଭେଲ ତୁନ ଶାଗ କେ? ଖରା ନି ଖାଏଗା, ସବୁ ଏଟା ହେଇଯାଉଛେ। ଶୁଖି ଯାଉଛେ? ହଏ। ର, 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 ମତେ ସପନ ଟିକେ ଦେଖି ଦେ, ସପନ, ଭଲ୍ ସପନ ଦେଖୁଥିଲି ମୁଇଁ। ସପନ ଦେଖୁଥିବ କି ମୋର୍ କବାର୍ କରବ? ଉଠ। ଏ ଗା। ହଁ। ସପନ ସୁପନା ଛାଡ଼, ମୋର୍ କଥା ଟିକେ ବୁଝ। ବହୁତ ସୁନ୍ଦର ସପନ ଦେଖୁଛେଁ, ମତେ ସପନ ଦେଖେଇ ଦେ ତ, ର। ସପନ ଦେଖୁଥିବ, କଥା ନି ବୁଝ ନ କାଏଁ? ହଏ, ମୁଇଁ ସପନ ଦେଖୁଥିମି ନ। ଯେ କାଏଁ ସପନ ଦେଖିଛ କହ ମତେ, ଶୁନସି ଟିକେ। ରିସ୍ମି ନି ହେବୁ ଏଖା। ନି ହୁଏ ଗା, କହ, କାଏଁ ସପନ ଯେ? ବଏଲେ ମୋରଟା ଇ ଟିକେ ଟିକେ ବେଲେ ବଢୁଛେ। ଯେ କାଣା ସମ୍ପୂର୍ଣ୍ଣ ଭାବେ କହ ଯେ ମୁଇଁ ଟିକେ ଶୁନସି ତମର। ସମ୍ପୂର୍ଣ୍ଣ ଭାବେ ଟିକେ ଟିକେ ହଉଛେ। କାଣା ହଉଛେ? ଟିକେ ଟିକେ ହଉଛେ ତ ସପନ ଦେଖୁଛେଁ, ରହ ଟିକେ ସପନ ଦେଖିଦେ ତେଲ୍ ରହ। ଭଲ୍ ହିସାବେ ଟିକେ କହ ଗୋ ଘଏତା, ଭଲ୍ ହିସାବେ ଟିକେ କହ। କାଏଁ ଯେ ହେନ୍ତା ରଡୁଛୁ ରେ, କହେମି ରହ। ଟିକେ ଟିକେ କହେଲି ଯେ, ମୋରଟା ଟିକେ ଟିକେ ଉଠୁଛେ। ତମକୁ ଲାଜ ସରମ ନି ଲାଗେ? ଶଲା ବାହାରି ମୁଠିଆର ମାର ଦରକାର ତମକୁ। ଏ ବୁଆ ରେ। ଶଲା ତମକୁ ଲାଜ ସରମ ନି ଲାଗେ? Oh no! ଏ ବୁଆ ଗୋ, ସଁ ସଁ ଲାଗି ଯାଉଛେ ରେ ମତେ, ହେ। ଦେଖ ତ ମାହେଜିର୍ ବୁଦ୍ଧି, ବାହାରି ମୁଠିଆକେ ଧରିକରି ମତେ ପିଟବାର୍ କେ କୁଦଉଛେ ଯେ। ମୁଇଁ ମାହେଜିର୍ ଗୁଟେ ମାର୍ ଖାଏମି କେଁ ବୋ? ଯେତେ ନି ହେଲେ ମୁଇଁ ମରଦ୍ ଗୁଟେ ହେଇକରି, ମୁନୁଷ୍ ଗୁଟେ ହେଇକରି ମାହେଜିର୍ ମୁଇଁ ମାର୍ ଖାଏମି? ଠିକ୍ ଅଛେ ରେ ମାହେଜି। ହେଁ? ସପନ ଦେଖୁଛେଁ ମୁଇଁ, ଦିନ ବେଲା ଦେଖେଁ କି ରାତି ଦେଖେଁ। ସପନ ଗୁଟେ ଆସୁଛେ, ଶୁଇ ପଡ଼ିଛେଁ। ହେଁ? ମୋରଟା ଉଠୁଛେ ବଲି, ଉଠଲାଟାକେ ଉଠୁଛେ ବଲି ଯେ କାଣା ମୁଇଁ ଭୁଲ୍ କରି ପକାଲି ଯେ ମୋର୍ ମାହେଜି ମତେ ଏନ୍ତା ଗୁଲଗୁଲା କରବାର୍ କରୁଛେ ବୁଦ୍ଧି ଇଟା। ବାଢ଼ୁନ୍ ମୁଠିଆ ଧରିକରି କୁଦଉଛେ। ର ରେ ମାହେଜି ହେ। ମୁଇଁ ଯାଏନି, କେତେବେଲେ ବି ନି ଯାଏ ଗୁଟେ ଜାଗା ନ କେନ ଯାଇକରି ବସିଥିମି। ମତେ ଖୁଜି ଆଏବୁ ତେ ଆଏବୁ, ନି ଆଏଲେ ବି ମରି ଭଲେ ଯିମି ଆଉ ଘରକେ କେଭେ ହେଲେ ହେଟି କରି ନି ଯାଏ ରେ ମାହେଜି, ଦେଖବୁ। ମୁଇଁ କେନ୍ତା ସପନ ଦେଖଲି, କାଣା ଏ, କିଛି ନି ସୁଝି ବୁଝି କରି, ତୁଇ ଏକାଥରେ ବାହାରି ମୁଠିଆ ଧରିଦେବୁ, ମତେ ବାଢ଼ୁନ୍ ମୁଠିଆ ଥି ପିଟି ଦେବୁ ତୁଇ, ମାହେଜି ଗୁଟେ ହେଇକରି। ତୋର ମୁଖ୍ ନି ଦେଖେ ରେ ମାହେଜି, ତୁଇ ଯେତେବେଲେ ଆଏବୁ ତ ଆଏବୁ, ନାହେଲେ ତୋର ମନର କଥା ଏ। ଟିକେ ଟିକେ ଉଠୁଛେ। ବହୁତ ଜଲଦି ଇ ଭିଡିଓର ପାର୍ଟ 2 ଆସବା ଆଜ୍ଞା ମାନେ। ଆଉ ଯେନ୍ ମାନେ ଆମର୍ ଚ୍ୟାନେଲ୍ କେ ନୂଆ କରି ଆସୁଛନ୍, ସେମାନେ ଆମର୍ ଚ୍ୟାନେଲ୍ କେ ସବସ୍କ୍ରାଇବ କରିଦେବେ। ଆର୍ ବହୁତ ବଢ଼ିଆ ଆମକେ ସବସ୍କ୍ରାଇବ ଦଉଛନ୍ ଆଜ୍ଞା ମାନେ, ଆର୍ ବହୁତ ଭଲ୍ ପାଇବାର ଆମକେ ଦଉଛନ୍ ଆଜ୍ଞା। ଆଉ କିଛି ଲୋକ୍ ଯେନ୍ଟା ବୁଝି ନି ପାରବାର୍, ସେମାନେ ବୁଝବାର୍ ଲାଗି ଚେଷ୍ଟା କରୁନ୍ ଯେ ପ୍ରସାଦ ମହାଦେବ ଭିଡିଓରେ ସବୁ ଭିଡିଓ କେ କ୍ଲିୟର ଭାବେ ଦେଖୁନ୍, ସମ୍ପୂର୍ଣ୍ଣ ଭିଡିଓ କେ ଦେଖୁନ୍, ତାପରେ ବୁଝି ପାରବେ ଯେ ଭିଡିଓ କେନ୍ତା ବନିଛେ, ତାପରେ ଆପଣ ଭଲ୍ କି ମନ୍ଦ ଆଜେ କହିପାରବେ। ତ ଆଜ୍ଞା, ବହୁତ ଜଲଦି ପାର୍ଟ 2 ଆସବା, ଟିକେ ଟିକେ ଉଠୁଛେ। ଆପଣମାନଙ୍କୁ ସମସ୍ତଙ୍କୁ ପ୍ରେମ ଭରା ଜୁହାର, ନମସ୍କାର। ପାର୍ଟ 2ର ଅପେକ୍ଷାରେ ରହୁନ୍। ଜୁହାର।